ଅଛେ, RAC 49 ଆଉ 53 ଅଛେ। Hello guys, Jay ମା ସମଲେଇ। Welcome back to my YouTube channel Rahul Vlog. ତ ରାହୁଲ ଭ୍ଲଗ ଚ୍ୟାନେଲ୍‌କେ ଆପଣମାନକେ ସବକେ ସ୍ୱାଗତ। ତ ଭାବୁଛେଁ ଆପଣମାନେ ମସ୍ତ ଥିବ, ଖୁସ୍ ଥିବ। ତ ମୁଇଁ ବି ଖୁସ୍ ଅଛେଁ ଭାଇ। ତ ଆଜକା ତ ସଣ୍ଡେ ଏ, ସବକେ ମୋର୍ ହ୍ୟାପି ସଣ୍ଡେ। ତ ଭାଇମାନେ, ତ ସକାଲ ପେଇ ହେଲାନ ବର୍ତ୍ତମାନ। ତ ଫାଇନାଲି ମେ ମାସେ ତାମାନେ 16 ତାରିଖ ଘର୍ ଯିବାର ଅଛେ। ତ ଫାଇନାଲି ମୁଇଁ ଟିକେଟ୍ ବୁକ୍ କରି ସାରିନିନ। ତ ମୋରଟା ଅଛେ RAC 49 ଆଉ 53 ଅଛେ। ତ ଆପଣମାନେ କେବେ ଟ୍ରେନ୍‌ରେ ସଫର କରିଥିବେ, ଯଦି ଆପଣମାନଙ୍କର ଟିକେଟ୍ ଯଦି RAC ଥିଲା ବେଲେ ଆପଣମାନଙ୍କର ସିଟ୍ କନଫର୍ମ ମିଲିଥିଲା କି ନି ଯେ ମତେ କମେଣ୍ଟ ବକ୍ସରେ ଟିକେ କମେଣ୍ଟ କରିକି ଜଣାବେ। କାଏଁଥିର୍ ଲାଗି କିନି RAC ତାମାନେ 1ରୁ 50 ତକ୍ ସିଟ୍ କନଫର୍ମ ହେସି ବୋଲି ମୁଇଁ ଜାନିଛେଁ, ଲେକିନ୍ ମୋରଟା 49 ନମ୍ବର ଅଛି ସିଟ୍। ତ ଭାଇ, ଯଦି ଆପଣମାନଙ୍କର ସିଟ୍ ଯଦି କନଫର୍ମ ହେଇଥିବା RAC ଟିକେଟ୍‌ରେ ବେଲେ ପ୍ଲିଜ୍ ଭାଇ ମତେ ଟିକେ କହେବେ। ତ କନଫର୍ମ ହେବା କି ନି ମତେ ଡାଉଟ୍ ଲାଗୁଛେ। ତ ଭୋଟ୍‌ରେ ବହୁତ ଲୋକ୍ ଯାଉଛନ୍ ଭାଇ, ଭୋଟ୍ ଅଛେ, ତ ସେଥିର୍ଲାଗି ମୁଇଁ ବି ଘର୍ ଯାଉଛେଁ। ତ ଫାଇନାଲି ଆପଣମାନଙ୍କରଟା ଯଦି ହେଇଛେ ବେଲେ ତାମାନେ କହେବେ ମତେ। ତ ଗାଏସ୍, ଆଉ ତ କାଲକେ ହୋଲି ଅଛେ, ସବକେ ମୋର୍ ହ୍ୟାପି ହୋଲି। ତ ଦେଖିପାରବେ ଇ ଭଲିଆ ଫଟୋ ଯଦି ଆପଣମାନେ ବନାବେ ବେଲେ, କ୍ରିଏଟ୍ କରବାର୍ ଲାଗି ଚାହୁଁଛନ୍ କି ଷ୍ଟାଟସ୍ ଦେବାର୍ ଲାଗି ଚାହୁଁଛନ୍ ବେଲେ ସବୁ ଫଟୋ ବନାମା। ତ ମତେ ଆପଣମାନଙ୍କର ନାଁ କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ହ୍ୱାଟ୍ସଆପ୍ ନମ୍ବର ବି ମିଲିଯିବା କମେଣ୍ଟ ବକ୍ସରେ। ତ ଫାଇନାଲି ଗାଏସ୍, ତ ଜଲ୍ଦି ଜଲ୍ଦି ଷ୍ଟାଟସ୍ ବନାବାର୍ ଲାଗି କମେଣ୍ଟ ବକ୍ସରେ ଯାଇ କମେଣ୍ଟ କରୁନ୍, ଆଉ AI photo ବନାବାର୍ ଲାଗି ମତେ ମେସେଜ୍ କରୁନ୍। ତ ମୁଇଁ ବନେଇ କରି କ୍ରିଏଟ୍ କରିକି ଆପଣମାନକେ ଦେଇପାରମି। ତ ଫାଇନାଲି ଆଜ୍ ସଣ୍ଡେ ଅଛେ ଭାଇମାନେ, ତ ସେଥିର୍ ଲାଗି ଫେର୍ ଗୁଟେ ମିଲମା ନୂଆ ଭ୍ଲଗ୍ ଭିଡ଼ିଓ ଥି। ଇ ଭିଡ଼ିଓଟେ ଇନ ଛୋଟେ ଇନଫରମେସନ୍ ଦେଇଥିନି, କାଏଁଥିର୍ ଲାଗି RAC ticket ଅଛେ ବେଲେ କନଫର୍ମ ହେବା କି ନି ମତେ ଡାଉଟ୍ ଲାଗୁଛେ। ତ ଫାଇନାଲି ଯଦି ଟିକେଟ୍ ବୁକିଂ ତ ହେଇଯାଇଛେ, ଦେଖମା କାଣା ହେବା ଯେ। ତ ଆପଣମାନଙ୍କର ଯଦି ଫାଇନାଲି ଥିବା ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଟିକେ RAC number 50ରୁ ତଲକେ ଯଦି ଆପଣମାନଙ୍କରଟା ଥିଲା ବେଲେ ମତେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଚ୍ୟାନେଲ୍‌ରେ ନୂଆ ଆଇଛନ୍ ବେଲେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓକେ ଟିକେ ଲାଇକ୍ କରିଦଉନ୍, ଟିକେ ସପୋର୍ଟ କରୁନ୍ ଭାଇ। ତ ଫାଇନାଲି ଆପଣମାନଙ୍କର ବନି ରହୁ। ତ ଏଇ ଭିଡ଼ିଓକେ ଇନ ଏଣ୍ଡ କରୁଛେଁ ଭାଇ, ଫେର୍ ଗୁଟେ ମିଲମା ନୂଆ ଭ୍ଲଗ୍ ଭିଡ଼ିଓ ଥି। ଜୟ ମା ସମଲେଇ, ଜୟ ମା ଘସଣଦେବୀ, ବନ୍ଦେ ମାତରମ୍, ଜୟ ହିନ୍ଦ।